ଜୟ ଜଗନ୍ନାଥ। ଜୟ ମା ସମଲେଇ। ଜୟ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। କେଦାରନାଥ ଯାଇଥିଲ ଭାଇ? ଆଉ ବର୍ଷାରେ ଟିକେ ଟିକେ ତ ରଥଯାତ୍ରା ଦେଖବାର ମଜା ଅଲଗା ବଲ। ଜୟ ମା ସମଲେଇ, ଜୟ ଜଗନ୍ନାଥ। Good morning, welcome to my Sambalpuri new vlog. I Hope କି ମା ସମଲେଇ କୃପାରୁ ଆଉ ପ୍ରଭୁ ଜଗନ୍ନାଥ କୃପାରୁ ସବେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଜି ହଉଛେ ଆମର୍ ଓଡ଼ିଶାର, ପଶ୍ଚିମ ଓଡ଼ିଶା ନାଇଁ, ପୂର୍ବ ଓଡ଼ିଶା ନାଇଁ, ପୁରା ଓଡ଼ିଶାର ପୁରା ବେଷ୍ଟ ଦିନ। ଆଜି ହଉଛେ ପବିତ୍ର ଶ୍ରୀ ଗୁଣ୍ଡିଚା ରଥଯାତ୍ରା। ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କର ଆଜି ହଉଛେ ରଥଯାତ୍ରା। ଆଜିଠାନୁ ସେ ମାଉସୀ ଘରକେ ଯାଏସନ୍ 11 ଦିନ। ଆଉ ଇଥିର୍ଲାଗି ରଥଯାତ୍ରାଟା ପାଲନ ହେସି ଭାଇ, କି ଯେନ୍ଟା କି ରାଜା ଇନ୍ଦ୍ରଦ୍ୟୁମ୍ନଙ୍କର ତାଙ୍କର ରାଣୀ ସେ ବର୍ ମାଗିଥିଲେ, ସେ ବର୍ଟା ଲାଗି ଭଗବାନ ଇ ରଥଯାତ୍ରା ଉତ୍ସବ ପାଲନ ହେସି। ଆଉ ବହୁତ ଭିଡ଼ ଆଜି ପୁରୀରେ, ଆଜି ସବୁଆଡ଼େ ପୁରା ଗହଳି। ତ ପ୍ରଭୁ ଜଗତର ନାଥ ଜଗନ୍ନାଥ ପାଖେ ଏତ୍କି ହିଁ ଦୁଆ କର୍ମି କି ସମସ୍ତଙ୍କର ଘର ପରିବାର ଭଲସେ ରହୁନ୍, ଓଡ଼ିଶାବାସୀର ମଙ୍ଗଳ ହଉ, ସମ୍ବଲପୁରର ମଙ୍ଗଳ ହଉ, ଅଲ୍ ଲୋକଙ୍କର ମଙ୍ଗଳ ହଉ, ସମସ୍ତଙ୍କର ମଙ୍ଗଳ ହଉ। ସକାଳୁ ବାହାରି ପଡ଼ିଛେଁ ମୁଇଁ ଟିକେ ବଜାର ଲାଗି। ଆଉ ବଜାର ଟିକେ ଯିମି, ବଜାରରୁ ଆସ୍ଲା ପରେ ଆଉ ସନ୍ଧ୍ୟାକେ ଯିମା ରଥଯାତ୍ରା ଲାଗି। ତ ମୁଇଁ ବାହାରି ପଡ଼ିଛେଁ ଘରରୁ ଫାଇନାଲି। ଆଉ ଘରୁ ଏବେ ଯିମା ପହଲା ରବିବାର ମାର୍କେଟ ଆମ ପାଖ ଅଛି। ଆଜି ତ ଲାଠୁର ବି ଆଏ, ଆଉ ତାର ସାଙ୍ଗେ ସାଙ୍ଗେ ଆମର ଉଦୟମନ ବି ଆଏ। ଲାଠୁର ମାନେ ହରିଶଙ୍କର ରୋଡ, ଯେନ୍ କି ଷ୍ଟେସନ ଅଛି। ଆଉ ଏଇଟା ହିଁ ଚାହିଁସି ଭାଇ କି ଆଜି ରଥଯାତ୍ରା ଉପଲକ୍ଷେ ସବକୁ ହାର୍ଦ୍ଦିକ ଅଭିନନ୍ଦନ। ପ୍ରଭୁ ଜଗତର ନାଥ ଜଗନ୍ନାଥ ଖୁସିରେ ରଖିଥନ୍ ସବକର ପରିବାରକେ। ଆଉ ଗୋଟେ କଥା କହବାକେ ଚାହେଁସି କି ଦେଖ ଭାଇ, ଏତେ ବଡ଼ ଯାତ୍ରା ଆମର କମ୍ପ୍ଲିଟ ହେଇଗଲା, ତ ମୋର୍ ମନରେ ଗୋଟେ କ୍ୱେଶ୍ଚିନ୍ ଉଠଲା କି ମୁଇଁ ଆଜ୍ ଠାନୁ ଶାକାହାରୀ, ମାନେ ମାଂସ ଫାଂସ ଖାଇବାଟା ପୁରା ଛାଡ଼ିଦେବି। ମୁଇଁ ମାନେ ଗଲତ କରୁଛେଁ କି ଠିକ୍ କରୁଛେଁ, ସମସ୍ତେ କମେଣ୍ଟ କରବେ କି ମାନେ ପୁରା ଛାଡ଼ିଦେବି ବୋଲି ଭାବୁଛେଁ ମାଂସ ଫାଂସ। କାଏଁ ଯେ ହେଲା 2 ମାସ ହେଲା ତ ନି ଖାଇବାର୍ ନା। ତ ଏତେ ବଡ଼ ଯାତ୍ରା ତ ଆମର କମ୍ପ୍ଲିଟ ହେଇଗଲା। ଭାଇ, ଦୁନିଆରେ କିଛି ନି ନ, ସବୁ ହଉଛେ ମୋହ ମାୟା। ମନକେ ଯେନ୍ତା ମାନବ ହେନ୍ତା ହେବା। ତ ଭାବିଛେଁ କି ସବୁ ଜିନିଷ ଛାଡ଼ିଦେବି ବୋଲି, ତ କମେଣ୍ଟ କରବ କେନ୍ତା ହେବା। ମୁଇଁ ପହଞ୍ଚିଛେ ମାର୍କେଟକେ। ମାର୍କେଟ ଆଜି ଖରା କେନ୍ତା କରିଛି, ଟିକେ ଟିକେ ବାଦଲ କରବାର କଥା ଏବେ ବୋଲନ। ଭିଡ଼ ଅଛେ ଟିକେ ଟିକେ, ଜାଦା ଭିଡ଼ ନା, ହେନ୍ତା ଦେଖିଲେ ଠିକ୍ ଭିଡ଼ ଅଛନ୍। ରବିବାର ସୁନା ଆଜି ରଥଯାତ୍ରା ବଜାର ମାନେ ଚାଲୁଛେ, ସନ୍ଧ୍ୟାକେ ରଥଯାତ୍ରା। ଇଆଡ଼େ ମେନ୍ ଭିତର ମାର୍କେଟ ଅଛେ, ମାର୍କେଟରୁ ଲୋକ୍ ବାହାରୁଛନ୍, ଦେଖ ଜାନି ପାରୁଛେ। ଖରା ବେଶୀ କରୁଛେ ଭାଇ ଆଜି, ବୁଝଲା କି? ଜଷ୍ଟ ଏବେ ବଢ଼ିଆ ବାଦଲ ପାଗ ଥିଲା ସକାଲୁ ସକାଲୁ ମୁଇଁ ଯେତେବେଲେ ଘରୁ ବାହାରଲି, ଏବେ ବାକି ବହୁତ ଖରା କରୁଛେ, କେତେବେଲେ ଖରା କରବା କେଜାନି। ମାର୍କେଟ ଦେଖ ଖାଲି ଖାଲି ଅଛେ ଆଜି, ଭିତର ତ ସିଆଡ଼େ ଅଛେ ବୋଲ। ରେଟ୍ ଭାଇ କେତେ କେତେ ଅଛେ, ସବୁ ପନିପରିବା ତ ଆମର ଘରେ ଅଛେ। ପନିପରିବା ଘିନି ନି ଆସବାର୍। ମୁଇଁ ଆକ୍ଚୁଆଲି ଆସିଛେ ଟାବଲେଟ୍ ଘିନିମି, ମୋର୍ ଆଇର ବିପିର ଟାବଲେଟ୍ ଟିକେ, ଆର୍ ତାରପରେ ମୁଇଁ ଘର ଡାଇରେକ୍ଟ ଏକା ପଲାବି, ଚପଲ ଟିକେ ଘିନିବାର ଅଛେ। ଏଟା ମେନ୍ ରୋଡ୍ ଏକା ଭବାନୀପାଟଣା ଯିବାର ରୋଡ୍। ଟ୍ରକ୍ ଚାଲୁଛେ, ଆଉ ଇଆଡ଼କେ ଯଦି ଯିବା ବୋଲେ ଇଆଡ଼କେ ରାୟପୁର ଯାସେ, ବୁଝଲ? ତାର ଇନୁ ରାଇଟ୍କେ କାଟମା ବୋଲେ ଇଆଡ଼େ ଯିବା ଆମର ହରିଶଙ୍କର ରୋଡ୍, ଡାଇରେକ୍ଟ ବଲାଙ୍ଗୀର ଯାଇପାରମା। ଇନୁ ତିନିଟା ରାସ୍ତା ଭାଗ। ମୁଇଁ ଯେନ୍ ଆଡ଼େ ଅଛେ, ହାଡ଼େ ଯଦି ଆସବା ବୋଲେ ଭବାନୀପାଟଣା, ଆର୍ ଆଗକେ ଯିବା ବୋଲେ ନୂଆପଡ଼ା, ଆର୍ ରାଇଟ୍କେ ଯିବା ବୋଲେ ବଲାଙ୍ଗୀର ହରିଶଙ୍କର। ମାର୍କେଟ ଭିତରେ ଦେଖ କେତେ ଭିଡ଼ ଅଛି। ଆଉ ଆମର ଆଖର ପାଖର ବଡ଼ ମାର୍କେଟ ବୋଲେ ରବିବାର ମାର୍କେଟ ହେଇଗଲା, ଯେନ୍ଟା ଉଦୟନମନ ଦେଖା, ବୁଝଲ? ଟମାଟର କେତେ ଗୋ? 80। ପିଆଜ କେତେ ବିକୁଛ? ପିଆଜ କିଲୋ କେତେ ହୋ? 40। 80, 40। ଗରମ ଲାଗୁଛି, କିନ୍ତୁ ମୁହଁ ମାନେ ଚାଟ ନା। ଲୋକ୍ ଦେଖି ଦେଖି କରି ନି ଦେଖବାର୍ ନାମ କେ ୟାର। କେନ ହୋ ତମେ? ତମେ କିଏ ହୋ? ଇଟା ଦେଖ। ବାପା ଧନ ବୁଲୁଛି ବୋଲ ବଜାରରେ। ତୁମର ଦତା ଖତରା ଖର୍ଚ୍ଚା ଦେଖ। 20-30 ଇଟା। ଖୁସିର କଥା, ଏକବାର 10 ଦିନ ଚଲିଯିବ। ଘଡ଼ିକେ ଦେଖବା, ଘଡ଼ିକେ ଛିଲା ଜାନି ନା। କେନ୍ ଗୁଟେ ମହାନ ପୁରୁଷ ଥିବା, ଇତିହାସ ରଚି କରି ଆସିଥିବା। ହେ, ହେନ୍ତି ଗୁଟେ ଲୋ, ଆମେ ଯେତେବେଲେ ବୁଆ ବୁଆ ହେ, ପୋ ପୋ ହେ। ଆମେ ସରି ନି, ସେ ତୋର ଗୋଡ଼ ଧୋଇଲା ଏତ୍କି ପାଏନ୍ ଆମେ ଗାଧବା ନି ତାକେ। ହାଁ? ସାଇକଲ, କାଲି। ପବିତ୍ର ରଥଯାତ୍ରାରେ ବୁଲୁଛୁ ବଜାରରେ। ଇଟା ଗୁଟେ କେନ୍ତା? ଖୁସି ଲାଗୁଛେ। ନିଲା ଛଲିଆ ଲାଗି ଯିବାର କଥା। କି କେତେ, କେନ୍? ପଛେ କହମା, ଚାଲ। ଅଚାନକ ସାଙ୍ଗେ ସାଙ୍ଗେ ଦୃଶ୍ୟମାନ ହେଇଯାଇଛ ବେଲେ ମକେ ଲାଗଲା ଇ ସ୍ୱୟଂ ମୁଇଁ ଏନି ଭାବିନି, ଆବାଜରେ ଚିହ୍ନି ନି ଦେଖି। ବୋଲେ ଆବାଜ ମୋର୍ କାନେ ବାଜଲା ବେଲେ ଏଇ ଲାଗି ଆଖେ ପାଖେ ତ ଅଛେ, ବେଲେ ଆଖେ କେନ୍ଦ୍ରାନି ବେଲେ ସତେ ହିଁ ଅଛେ। ରକ୍ତର ସମ୍ପର୍କ ବୋଲି ଗୁଟେ ଅଛେ, ସ୍ନେହର ସମ୍ପର୍କ ବୋଲି ଗୁଟେ ଅଛେ। ଆପେ ଆପେ ଚେହେରା ନି ଦେଖିଲେ ବି ଘିଚି ଆନସି, କେନ୍ତା ହେଇସି ଯେ। ଆରେ ମୁଇଁ ନି କହିଥି ବଜାର ଆସି ବୋଲିକି, ସୁନୀଲ ନି କହିଥି, କିନ୍ତୁ ଗୁଟେ ସ୍ନେହ ସମ୍ପର୍କ ଗୁଟେ ଘିଚି ଆନକେ ପୁରା ଏକଜୁଟ ସାକ୍ଷାତ କରିଦିଛେ। ଇଟା ନାଇଁ ବଡ଼ କଥା କାଣା? ଯାହା ବି ହଉ, ସୁନୀଲ ଯେତେବେଲେ ଯାତ୍ରା କରିଥିଲା, ସୁନୀଲକେ ତ ଅନଲାଇନ୍ ବହୁତ ସପୋର୍ଟ ହଉଥିଲା, ବହୁତ ପ୍ରଶଂସା ଦେଉଥିଲା, କିନ୍ତୁ ନିଜର ଲୋକ ବୋଲକେ ଆମର ଅଞ୍ଚଳ ଲୋକ ଯେତେ ସମ୍ମାନ ଦେଇଥିଲେ, ମତେ ବହୁତ ଖୁସି ଲାଗଲା। ଯାହା ବି ହଉ, ଲୋକ ତ ସ୍ୱପ୍ନ ଦେଖବାକେ ଡରସନ୍, କିନ୍ତୁ ସ୍ୱପ୍ନ ଦେଖିକରି ସ୍ୱପ୍ନକେ ବାସ୍ତବିକ ପୂରଣ କରିଥିବା ମଣିଷ କିଏ ନିସି, ଏଟା ମୋର୍ ପୁଅ ସୁନୀଲ। ତାର ଆଶୀର୍ବାଦ, ଶୁନ, ଆକ୍ଚୁଆଲି ଆଶୀର୍ବାଦ ଥିଲା ବୋଲି କଥା ହେଇଥିଲେ, ଯେତେବେଳେ ଆଶୀର୍ବାଦ ଅଛି, କିଛି ଅସୁବିଧା ନାଇଁ ବୋଲେ ଆକ୍ଚୁଆଲି ଯାଇକରି ଫେରିଦେଲେ କିଛି ଅସୁବିଧା ନାଇଁ। ଆଜି ରଥଯାତ୍ରା ଉପଲକ୍ଷେ କଣ କିଛି ଟିକେ? ଆଉ ଆଜି ପବିତ୍ର ରଥଯାତ୍ରା ଉପଲକ୍ଷେ ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା ଏବଂ ଅଭିନନ୍ଦନ ଜ୍ଞାପନ କରୁଛେଁ। ଆରୁ ସୁନୀଲ ଅଫିସିଆଲ ଭ୍ଲଗ ତରଫରୁ ମଧ୍ୟ ସମସ୍ତେ ଅନେକ ଅନେକ ଶୁଭେଚ୍ଛା ଆଉ ଅଭିନନ୍ଦନ। ଏଇଟା ଲାଗଲା। ପାଉଁଶ ଫ୍ୟାମିଲି ତରଫରୁ ଫେର୍ ଥରେ ଅଭିନନ୍ଦନ ଏବଂ ଶୁଭେଚ୍ଛା। ଏଇଟା ଲାଗଲା କି ତାର ଚ୍ୟାନେଲ ବାକି ଆକ୍ଚୁଆଲି ଆଜି ମକେ, ବୁଝିଲ କି ନି? ଯାହା ବି ହଉ, ଚାଲ ଆମେ ମାର୍କେଟରେ ବୁଲୁଛୁ ଏବେ ଟିକେ, ମକେ ଚପଲ କିଣିଦେବା, ପଇସା ଦେବା, ଆଜି ଜାଗା ଖର୍ଚ୍ଚା। ଏଇଟା କାକା ତୋର, ଏଇଟା ଦାଦା। ହଁ, ଠିକ୍ ଅଛି, ଖୁସିର କଥା ହେ, ସବୁ ଫ୍ୟାମିଲି ଗୋଟେ ଆଜି ମିଳିଲେ ଭଲ ଲାଗଲା। କ୍ୟା ଚାଲୁଛେ ଏଟା? ଭୋଜି? ଭୋଜି ତ ନୁହେଁ, ଟିଫିନ୍ ଚାଲିଛେ। ହଁ। ତେଣୁ ବଜାର ଆସିଥିଲି, ବହୁତ ଭୋକ ଟିକେ ଲାଗଲା। ଯେ? ଭୋକିଲା ପେଟରେ ଧର୍ମର ଅନାବଶ୍ୟକ ପଛେ, ସେଥିଲାଗି ଭୋକିଲା। ଯେ ଆଉ ଗୋଟେ କଥା, ଇନ ତ ମିର୍ଚା ରଖା ହେଇଛେ, ମିର୍ଚା ଖାଇଲେ ତ ହେତା ନା, ମିର୍ଚା ଝୋଲ୍ ଆନ। ମିର୍ଚା ଝୋଲ୍ ଆନ। ଆର୍ କେନ୍ ଝୋଲ୍ ଆନ, ବାକି ଭଲ୍ ଲାଗୁଛେ। ମାର୍କେଟ ଆସିଥିନୁ। ଆର୍ ସନ୍କେ ସନ୍ଧ୍ୟା ବେଲେ ବୁଲି ଯିବାର ପ୍ଲାନିଂ କରିଛେ ପରେ। ଏ ମିଟିଂ ଗୋଟେ ବସବେ ଘରେ ଗଲେ, ବଡ଼ ମିଟିଂଟେ ହେବା ସଭା। ବେଲେ କେଁ ଯେ ବେଲେ ରଥଯାତ୍ରା ଦେଖି ଯିବାର ମିଟିଂ। ଯା ଯାକେ ଯିବାର ଅଛି କଣ୍ଟାକ୍ଟ କର, ରଥଯାତ୍ରା ଲାଗି ନି କେଁ। ଦେଖୁଛ, ମୋର୍ ଭାଇକେ ମିଲିଗନି, ପୁରା ଦିଲ୍ ଖୁସ୍ ଲାଗିଗଲା। ମିଷ୍ଟର ନୂଆପଡ଼ିଆ ବ୍ଲଗର ମୋଟା। ତାଙ୍କର ଚ୍ୟାନେଲ୍ ଅଛି। MG venom official. Channel କେନ୍ଟା? MG venom official. MG? MG venom official. ଭଲସେ ଟିକେ କହ, ଆରାମ ସେ। MG venom official. Check କର ଯାହା। ଭଲ୍ ଲାଗୁଛେ। ବର୍ଷା ହଉଛେ ଯେନ୍ ବଜାରେ ମିଲନୁ। ଏବେ ବର୍ଷା ହଉଛେ ଜଷ୍ଟ। କେନ୍ତି? ଆଜ୍ ରଥଯାତ୍ରା କେନ୍ତି ଦେଖି ଯାଉଛ? ଆମର ଗାଁ ବାବୁପଲ୍ଲୀ। ଆର୍ କେନ୍ସେ? ଖୁସିର କଥା, ଗାଁ ତେ ରଥଯାତ୍ରା ହଉଛେ ବୋଲେ। ମାର୍କେଟ କି ଆସିଥିଲୁ ଆଜି ରବିବାର କହବ, ବର୍ଷା ହଉଛେ। ତ ଭାଇ ସାହେବ ମିଲନେ ବୋଲେ ଖୁସି ଲାଗିଗଲା। ଆର୍ କେଁ, ଦେଖୁ ଦେଖୁ ସବୁଦିନ ଷ୍ଟାଟସ୍ ଦେଖା ଦେଖି ଚାଲୁଛି ଖାଲି। ଭ୍ଲଗରେ ଦେଖୁଥିଲା ଖାଲି, ଆଜ୍ ସାମନେ ହିଁ ମିଲିଗଲା, ଖୁସି ଲାଗଲା ତ। ଆମର ଗାର୍ଡେନ ଗାର୍ଡେନ ହେଇଗଲା ଦିଲ୍। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ନମ୍ବର 1 ବ୍ଲଗର। କେ ଦିନ ହେନ୍ତି କେନ୍ତା ବସ ଦାଦା ବି ନାଇଁ ଭାଇ, ସବୁ କିଛି ଆପଣଙ୍କର ସପୋର୍ଟ ହେ। ମୁଇଁ କିହେ ନାଇଁ ସେ, ଯଦି ଆପଣମାନେ ଥିଲେ ନା, ମୁଇଁ କିହେ ନାଇଁ ସେ, ସତ କଥା ନାଇଁ। ପବ୍ଲିକ ଆମର ଭଗବାନ ହେ। ସବୁ ଭଗବାନ ହେ। ସତ କଥା, ଚାଲ। ଫାଇନାଲି ମୋର୍ ବଜାର ବୁଲା ବି ସରିଗଲା। ବଜାରର କାମ ହେତେ ନି ଥିର୍ ଭାଇ, ବୁଝଲ କି ନି? ସତ୍ କରି କହବାକେ ହେଲା ବୁଲି ବୁଲି 2 ଘଣ୍ଟା ପଲେଇଗଲା। 11ରୁ 12, 1। ଆଉ ଆର୍ କାଣା କହମି ଭାଇ, ବଜାରର ରେଟ୍। ଚପଲ ଦିଟା କିଣମି, ଖାଲି ଚପଲ ଦିଟା କିଣବାରେ ହିଁ ଟାଇମ୍ ଏନ ସ୍ପେଣ୍ଡ ହେଇଗଲା। ଦୁଇଟା ଚପଲକେ 1000 ଟଙ୍କା। ଆଉ ମୌସମ ଦେଖ, ବର୍ଷା ହଉଥିଲା, ଆଉ ଏ ବର୍ଷାର ପା ଅଛେ ପ୍ରଭୁ ଭୋଲେନାଥ ଆଉ ପ୍ରଭୁ ଜଗନ୍ନାଥ କାଣା କରବା ଚାହୁଁଛନ୍। ଆଜି ବର୍ଷା ହଉଛେ ଟିକେ ଟିକେ। ଆମେ ଘର୍ ବି ଯାଉଛେ ନା, ଗାଡ଼ି ଚାଲିଛେ ଦେଖୁଛ, ମସ୍ତ। ହଁ, ଲୁକ୍ କେନ୍ତା ହଉଛେ। ବର୍ଷା ହଉଛେ, କାର ଆଡ଼େ ହଉଛେ କି ନାଇଁ ହେବାର କହବ ରଥଯାତ୍ରା ଦିନ। ଆଜି ହେବା ଏକା ଭାଇ ରଥଯାତ୍ରା। ଘର୍ ପହଞ୍ଚନି କି ନି ପାଏନ୍ ଆରମ୍ଭ। ଛନକେ ମନକେ ପାଏନ୍ ମାରୁଛେ, ଯେନ୍ ଲେ ପାରବ। ଅଧା ଦୂର ହଉଛେ, ଅଧା ଦୂର ନି ହେବାର୍। ଫାଇନାଲି ମୁଇଁ ଘର୍ ଆସିକରି ଶୋଇ ପଡ଼ିଥିନି, ବର୍ଷା ହେଲା। ଆଉ ଏବେ ଚାଲନ ଆମେ ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କର ରଥଯାତ୍ରା ଦେଖି ଯେତେ ଜାଗା ପାରମା ଏତେ ଜାଗା ପାରମା। ଚାଲ, ମୌସମ ବହୁତ ଖତରା ଅଛେ ଦେଖ। ମୌସମ ଦେଖ, ଆଉ ରାସ୍ତାରେ ସବୁ ଲୋକ୍ ଚାଲିଛନ୍, ଆଉ ବାଇକରେ ଚାଲନି ମୁଇଁ। ଯେତେ ଦୂର ପାରମା ହେତ୍କି ଦୂର କର୍ମା। ମାନେ ପହଲା ତ ନୂଆଗାଁ, ତାପରେ କାଣ୍ଡେତରା, ବୁଦି କୁମନା, ଉଦେନବନ୍ଧ, ଭେଲା, କୁମନା। ତ କେଶନ ଭାଇକେ ମିଲି ପାରମା ବୋଲି ଟ୍ରାଏ କର୍ମା, ଦେଖମା। କେ ଜାନି କେନ୍ ଆଡ଼େ ଯିବେ ଯେ କହି ନି ପାରେ, ଫୋନ୍ ତ କରିଥିଲି। ମୌସମ ବହୁତ, ଚାଷ ବାସ ମାନେ ପୁରା କରିଦେଇଛନ୍ ଦେଖ। ଆର୍ ପଛବାଟ ଦେଖି ପାରୁଥିବ, ଏଇଟା ସାହାଯ୍ୟ ହେ, ବୁଝଲ କି ନି? ନି ଭାବ ଚାରିଟା ବସେଇ କେନ୍ତା ଯାଇଛେ ଗୋଟେ ଗାଡ଼ି ଦିନି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ସାହାଯ୍ୟ ବୋଲେ ମାନେ ବସେଇ ନିଅ ବୋଲେ ଗାଁରୁ ଏକଲା ଆସିଥିଲି ବୋଲେ ଚାଲ ବୋଲି ଆର୍ ରାସ୍ତାରେ ରଖିଦେଇଛନ୍। ବା ଗୋଟେ ରାଇଡର ବାଲା ବି ଆନୁଛନ୍ ଗାଡ଼ିରେ। ତ ମୁଇଁ ପହଞ୍ଚିଛେଁ ନୂଆଗାଁରେ। ଏଇଟା ଆମର୍ ପଞ୍ଚାୟତ ହେ, ଯେନ୍ଟା କି ଆମର୍ ନୂଆଗାଁ ପଞ୍ଚାୟତ। ଆର୍ ଇନୁ ଆମର୍ ଘର୍ ଅଛେ 1.5-2 କିଲୋମିଟର, ବେଶୀ ଦୂର ତ ନାଇଁ ସେ ବୋଲନ ପ୍ରାୟ। କେତେ ଭିଡ଼ ଅଛନ୍ ଆଜି, ଷ୍ଟାର୍ଟ ହଉଛେ ଏବେ ବୋଲନ, ଷ୍ଟାର୍ଟ ହେଇଛେ। ନୂଆଗାଁରେ ତ ଏବେ ଭିଡ଼ ନି ହେବାର୍ ତାଲି, ଏବେ ଡାଇରେକ୍ଟ ଚାଲୁଛନ୍ ବୁଦ୍ଧିକୁନ୍ଦାରୁ ଉଦୟନମୋହନ। ଖଣ୍ଡେତରାକେ ନି ପଶି ନା, ଏଥିର୍ ଲାଗି ଟାଇମ୍ ହେଇଯିବା ଭେଲା ଯିବା ତ। ହର୍ ଜାଗା ଲୋକ୍ ଦେଖି ପାରବ ଆଜି, ଆର୍ ହର୍ ଜାଗା ଲୋକ୍। ଡାଇରେକ୍ଟ ବୁଦ୍ଧିକୁନ୍ଦା, ବୁଦ୍ଧିକୁନ୍ଦାରେ ଭିଡ଼ ଟିକେ ଟିକେ ଏବେ ହେବେ ନ, କାଏଁ ଟାଇମ୍ ହଉଛେ ନା ଦେଖ। ଭିଡ଼ ଷ୍ଟାର୍ଟ ବଲ। ଫ୍ୟାନ୍ ମାନେ ଜୁଇଥିଲ ନା କାଁ ବୋଲଛେଁ। ଦିଲ୍ ଖୁସ୍ ଲାଗିଗଲା। ଭଲ୍ ତ, ଭଲ୍ ତ ସେ ରଥଯାତ୍ରା ଦେଖୁଛ ତ। ଭିଡ଼ ନି ହେବାର୍ ତାଲି ବୋଲଛେଁ। ଭିଡ଼ ନି ହେବାର୍ ତାଲି। ଭିଡ଼ ନି ହେବାର୍ ତାଲି। ଆରାମ ଅଛେ। ଇନର୍ ରଥ ବହୁତ ବଢ଼ିଆ ସଜା ହେଇଛେ ହେଲା, ବୁଦ୍ଧିକୁନ୍ଦାର ରଥ। ଆଉ ଭାଇର ଚ୍ୟାନେଲ୍ କହ ତ ଭାଇ, MR Rajput blog. ହଁ, MR Rajput blog. ଠିକ୍ ଅଛେ, ସର୍ଚ୍ଚ କର ଭାଇ ଫ୍ୟାମିଲି, ବହୁତ ଖୁସି ଲାଗଲା। ବୁଝିଲ? ରଥ ବହୁତ ବଢ଼ିଆ ହିସାବରେ। ହର ହର ମହାଦେବ, ଜୟ ଭୋଲେନାଥ, ଜୟ ଶ୍ରୀ ମହାକାଲ। ବୁଦ୍ଧିକୁନ୍ଦାନୁ ଡାଇରେକ୍ଟ ଏବେ ଉଦୟନମୋହନ, ଉଦୟନମୋହନ ତ ବେଶୀ ବେଲ ଅଟକୁ, ଭେଲାରେ ଅଟକିମା ହେଲା। ଆଜି କେଶର ଭାଇ ବି ଏନକେ ଆସବେ, କେଶର ତ ପହଲା ଭେଲାରୁ କୁମନା, କୁମନାରୁ ଉଦୟନମୋହନ ଲାଷ୍ଟ ବୋଲୁଥିଲେ। ଆମର ଲାଷ୍ଟ କେନ ହବା ନିଜେ ବି ନାଇଁ ଜାନବାର ଆମେ। ଆର୍ ଲୋକ୍ ଗାଡ଼ିରେ ଚାଲିକରି ସବୁଥି ଯାଉଛନ୍, ଦେଖୁଛନ୍। ଆକ୍ଚୁଆଲିରେ ମତେ ଲାଗୁଛେ କି ଇନ ଟିକେ ଭିଡ଼ ଅଛନ୍। ହେଲେ ଆମର୍ ନୂଆଗାଁ ଆଉ ତାର ରୁଧିକୁମାରେ ଆରମ୍ଭ ହଉଥିଲା ହେତେବେଲେ, ଇନ ଟିକେ ଭିଡ଼ ଅଛନ୍ ଏବେ ଟିକେ ଲାଗ୍ଲା। ଆଉ ଇନୁ ଭେଲାକେ ଗଲେ ନା ପୁରା ଜମିକା ଭିଡ଼ ହେବା, ବୁଝଲା କି ନି? ଏନ ପୁରା ଫୁଲ୍ ଭିଡ଼ ହେସି, ପୁରା ସବୁବେଳେ ଆସୁଛନ୍, ଫେମସ୍ ଲାଗ୍ସି ଏନ ଟିକେ। ହେଥିର୍ଲାଗି ମୁଇଁ ଭେଲା ଏକା ଯାଏସି। ଭିଡ଼ ଦେଖ, ଇଆଡ଼େ ପୁରା ହେନ୍ତା ବି ମେନ୍ ରୋଡ଼ କି ସାଇଡ଼୍ ମେନ୍ ରୋଡ଼ ହେ ନା, ହେଥିର୍ଲାଗି ଭିଡ଼ ବି ହେନ୍ତା। ଆମେ ପହଞ୍ଚିଛୁ ଏବେ ଭେଲାକେ, ଭେଲାରେ ଆସି ଫୁଲ୍ ଭିଡ଼। ଚାଲ ଦେଖା। ବାକି ବର୍ଷା ବି ଟିକେ ଟିକେ ଆରମ୍ଭ ହେଇଗଲାନ। ଇନ ରଥ୍ ଘିଚବାର୍ ଦେଖମା ଭାଇ, ବୁଝଲ। ନନ୍ଦିଘୋଷ, ବଳଭଦ୍ର ଆଉ ତାଳଧ୍ୱଜ। ଚାଲ, ସୂର୍ଯ୍ୟ ଦେବତା ବି ଅସ୍ତ ହଉଛନ୍ ଠିକ୍। ଆମେ ପହଞ୍ଚିବୁ ଠିକ୍ ଟାଇମ୍ରେ। ଦେଖିବା ପାଇଁ ସମସ୍ତ ଭକ୍ତମାନେ ଭିଡ଼ ରହିଛନ୍ତି, ଦର୍ଶନ କରୁଛନ୍ତି। ସେଇ କିନ୍ତୁ ଦର୍ଶନ କରିବା। ଚାଲ ସଖୀ ଆମେ ଦର୍ଶନ କରିବା ନୀଳଗିରି କାଳିଆକୁ। କେଉଁ ସୁର। ଇନ ଲାଗଲା କି ରଥଯାତ୍ରା ହଉଛେ ଭାଇ। ଆଉ ଯେତେ ଜାଗାରେ ଲାଗୁଥିଲା ଆକ୍ଚୁଆଲି ମତେ କି ପୁରା ଖାଲି ଖାଲି ଥିଲା, ଭିଡ଼ ବି ନି ଥି। ଆଉ ଇନ ଦେଖ ଜଗତର ନାଥ ଜଗନ୍ନାଥ। ବାକି ନି ଟାଣବାର ତାଲେ ଇନ ବି। ହିରୋ ହେ ହୋ। ହଁ, ଭେଲାର ହିରୋ ହେ ବୋଲସି। ଭଲ୍ ଅଛେ, ଭଲ୍, ଭଲ୍। ଜୟ ଶିବ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଇଟା କୁହାଯାଏସି ଭାଇ ରଥଯାତ୍ରା, ଆଉ ଏତ୍କି ଭିଡ଼ ହେଲେ ମଜା ଲାଗ୍ସି ଦେଖ। କାଁ ବୋଲଛ? ରଥଯାତ୍ରା ବି ଲାଗୁଛେ ଇନ। ଆମର ଆଡ଼େ ହେଲେ ନି ଲାଗେ ପୁରା। ପାଞ୍ଚ ଛଅ ଜାଗା ବୁଲି ଦେଖିଲି, ନି କାମ ଦେଲା। ହଏ। ଇନ ଲାଗୁଛେ। ଜୟ ଜଗନ୍ନାଥ। ମଜା ଲାଗୁଛେ। ଭଲ୍, ଭଲ୍। ଖୁସ୍ ଲାଗଲା, ହେଲା। ଭଲ୍ ତ। ତ ମୁଇଁ ତମକୁ ଗୋଟେ ସେଲିବ୍ରିଟି ଲୋକ ସହ ମିଲାବାକେ ଯାଉଛେ। ବହୁତ ଦିନ ପରେ ମିଟଅପ୍ ହେଇଛେ, ନି ହେଲେ ବି ହେଇଗଲା ନା 750 ବର୍ଷ। ଏତ୍କି ଦିନ ବସି କରଛନ୍ ଇ ଇନସାନ ଦେଖ। ଖୁସ୍ ତ? ପୁରା ଜବରଦସ୍ତ ହେଲା। ଆଉ ଆମର କିଛି ଗୋଟେ କନେକ୍ଟ ଅଛେ ପୁରା ଭିତରେ, ପେଟ୍ ଭିତରେ ପୁରା। ଦିନକେ ଦିନ ମିଲୁଛେ ଟିକେ। ଦିନକେ ଦିନ। ଆଜି ବି ସବୁଦିନ। ସବେ ଭଲ। ଆଜି ଭିଡ଼ ନି ଅଛେ, ଅଲଗା ଜାଗାରେ ଭିଡ଼ ନି ଲାଗୁଛେ। ଏ ଛୋଟ ରାସ୍ତା ଏକା ଛୋଟ। ନାଇଁ, ନାଇଁ, ଆର୍ ଅଲଗା ଜାଗାରେ ନି ନଥି ଭିଡ଼। ମୁଇଁ ପାଞ୍ଚ ସାତଟା ଜାଗା, କାଣ୍ଡେ ତ କଭର କରିଦେଲ। ହଁ, ନି ଯିବା ତନି। ମାନେ ନୂଆଗାଁ, କାଣ୍ଡେତରା, ବୁଦ୍ଧିକୁମନା, ଉଦ୍ୟାନବନ୍ଧ, ପୁରା ଛାନ ମାରି କରି ହୋଦା। ଲାଷ୍ଟ ବେଲକେ କହୁଛ ତାଙ୍କେ କେ ଭାଇ କେନ୍ସି ଅଛେ। ଭିଡ଼ ନ ଅଛନ୍ ବାକି। କେଶବ, ଶୁନ ତ, ତମେ ବର୍ଷାଟା କେନ୍ ଲଗାଏ? ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଶ୍ରୀରାମ। ବର୍ଷାକେ ବି ମାନବାକେ ପଡ଼ବା। ଦେଖ, ପୁରା ଏତ୍କି ଦି ଅଛେ ଆର୍ ଏତ୍କି ଦେଖ ବର୍ଷା ହଉଛେ, ଆଗେ ନି ଆମର ବର୍ଷା। ଦେଖ। ଆର୍ ଇଆଡ଼େ ତ ଭିଡ଼ ଦେଖୁଛ ତ। ପୁରା ଏତ୍କି ଭିଡ଼ ଯେ। ଭଲ୍ ନା ଦା? ଭଲସେ ବୁଲୁଛ ତ? ଜୟ ଜଗନ୍ନାଥ। ରଥଯାତ୍ରା ଜୋର ସେ ଦେଖ। ହର ହର ମହାଦେବ। ବାह, ଗୋଟିଏ ବଜୁର ଭାବି ସେ ବଲ। ଭାବି ନି କି ବେଲାରେ ଏତ୍କି ଫ୍ୟାନ୍ ଥିବେ ବୋଲେ, ଏତିଲେ ତ ମାରୁଛେ ଏତ୍କି ଫ୍ୟାନ୍। ଜୟ ଜଗନ୍ନାଥ। ଭାଇରେ, ଗ୍ରାଉଣ୍ଡ ସବୁ ଫ୍ୟାନ୍ ଅଛନ୍। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଭଲ୍ ଲାଗୁଛେ ତ? ଜୟ ମା ସମଲେଇ। ଜୟ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ବାକି ଲାଗଲା କି ଇନ ଏକ୍ଚୁଆଲି ଏତ୍କି ଫ୍ୟାନ୍ ଅଛନ୍ ଭାଇ, ଆର୍ ଖୁସ୍ ବି ଲାଗଲା, ଦେଖବାକେ ବି ଭଲ୍ ଲାଗୁଛେ। ଆଉ ପ୍ରଭୁ ଜଗତର ନାଥ ଜଗନ୍ନାଥ ରଥରେ ଆସୁଛନ୍, ଦେଖବାର ଗୋଟେ ଅଲଗା ମଜା। ଝିପ୍ ଝିପ୍ ବର୍ଷା ବି ହଉଛେ, ତାର ସାଥେ ଏତ୍କି ଲୋକ୍ ଦେଖୁଛ ତ। ସବେ ଏନ୍ଜୟ କରୁଛନ୍ ବର୍ଷାର ସାଙ୍ଗେ ସାଙ୍ଗେ। ଇଆଡ଼େ ପ୍ରଭୁ ଜଗନ୍ନାଥ ଆସୁଛନ୍। କେନ ଦାନା ଗଲାନ? ବେଲେ ଆମର ଗାଁ ପାଖ ବୋଲ। ଆଉ କେତେ ମରା ହେଇଛି? ଯିମା ହେଲା? ପକ୍କା ଚାଲ। ଭଲ୍ ଲାଗଲା ତ? ଆମେ ଭେଲା ଦେଖି ସାରଲା ପରେ ଭେଲାରେ ତ ରଥ୍ ଘିଚି ଦେଲେ, ପଲେଇ ଆସିଛୁ କୋମନା କି, କୋମନାରେ ବି ଘିଚି ସାରିଥିବେ ନା, କିନ୍ତୁ ଭିଡ଼ କେନ୍ତା ଅଛେ ଦେଖବାର୍ ଲାଗି ଆସିଛୁ। ଚାଲ, ମୁଇଁ ଦେଖଉଛେଁ କେନ୍ତା ଭିଡ଼ ଅଛେ ହେଲା। ଅନ୍ଧାର ହେଇଗଲା ନା ଭାଇ, ଯେତେ ଦିଶବା ହେତେ ଦେଖାମି। ଟ୍ରାଏ ତ କରି ଦେଖୁନୁ, ସବୁଦିକେ ବୁଲବା କାଲି ବୁଲି ତ ଦେଖୁନୁ, ଲେକିନ୍ ଆସୁ ଆସୁ ଅନ୍ଧାର ହେଇଗଲା। ବାରେ ଇନ ତ ପଡ଼ଭୁଇଁସ୍ ଭାଇ ମାନେ ବୁଲୁଛନ୍ ହୋ, ଲାଲ୍ ଲାଲ୍ଟା। କେଶନ ଭାଇ, ଇନ ସିଙ୍ଗ ମିଲୁଛେ ପରେ ହୋ, ଯାହାଟା ନି ଆଖରି ଥିଲେ ବି ଲଗାସ। ଘିନି ଦେବି କେଁ ଦୁଇଟା, ଲଗାବ? ନି ହୋ। ଇଟା ସିଙ୍ଗ, ଇଟା ପଡ଼ଭୁଇଁସ୍ ସିଙ୍ଗ। ହଁ, ଲଗାବ କେଁ? ହଁ, ଚୋରାବ। ଚୋରାଲୋ ନା। ଏନ୍ତି ଅଛି କି ଡାଇଲଗ ଅଛି କି? ଚୋରାଲୋ ନା। ଚୋରାଲୋ। ଅନ୍ଧାର ହେଇଗଲା, ଲେକିନ୍ ଇନ ବି ଭିଡ଼ ଥିଲେ। ଓ, ରଥ ଘିଚୁଛନ୍ ତାନି କେଁ? ଚାଲ। ଦେଖୁଛ, ଭିଡ଼ ଭଲ୍ ଅଛନ୍ କୋମନାରେ ବି। ହାଇଏଷ୍ଟ ଭିଡ଼ ଭାଇ, ଇନ ବି। ହେଲେ ଆମର ବ୍ଲକ ହେ ଭାଇ, କୋମନା ହଉଛେ ଆମର ବ୍ଲକ। ଇନ ତ ଭାଇ ଅନ୍ଧାର ହେଇଗଲା, କିଏ କାହାକେ ଚିହ୍ନି ବି ନାଇଁ ପାରବା, ବୁଝିଲ କି ନି? ଲେକିନ୍ ବହୁତ ଲୋକ୍ ଚିହ୍ନିଛନ୍। କେମନ୍ ଅଛେ କେଶନ ଭାଇ? ହିରୋ ହେ ହୋ, ମାଇକ୍ ମାନବାକେ ପଡ଼ବା, ପୁରା ହିରୋ ହେ। ଇନ ଏବେ ରଥ ଘିଚୁଛନ୍, ଟାଇମ୍ କେତେ ହେଲାନ ଭାଇ? 7:30, 8 ବାଜବା ବୋଧେ। 7:01 ହେଲାନ, 6:45 ବାଜି ଯାର। ଇନ ଏବେ ରଥ ଘିଚା ଯାଏ, ଗୋଟେ ରଥ ଗଲାନ ଆଗେ ଦେଖ, ଆଉ ଗୋଟେ ରଥ ଆସୁଛେ। କେଶନ ତ ପୁରା ନାଚବାକେ। ଦିନ ପରେ ବ୍ଲଗରେ ବୋଲ। ଖୁସି ଲାଗୁଛେ? ଆଉ ବର୍ଷାରେ ଟିକେ ଟିକେ ତ ରଥଯାତ୍ରା ଦେଖବାର ମଜା ଅଲଗା ବୋଲ। କ୍ଲାସ୍ ଯାଉଛ ନା? କ୍ଲାସ୍ ଯାଉଛ ତ? ପଢ଼ାପଢ଼ି ଠିକ୍ ଚାଲିଛେ? ଚାଲ। ଚାଟ୍ ଖୁଜେ, ଏତ୍କି ଦିନୁ ବୁଲୁଛନ୍ ବୋଲତ, କିଛି ନାଇଁ ଖାବାରେ ବୋଲଥିବ। ଆର୍ ଭାଇ ଆମର ସବସ୍କ୍ରାଇବର। ବୁଝାନି? ଭଲ୍ ତ? ଖୁସି ଲାଗଲା? ବହୁତ ଖୁସି। ବହୁତ ସପୋର୍ଟ କରୁଛ ସବକୁ, ସମସ୍ତଙ୍କୁ ଦିଲ ସେ ଧନ୍ୟବାଦ। Thank you, thank you. ହେଲା। ହଁ। କେସନ୍, ଏଟା ପରେ 60 ଲାଖ। ଆର୍ କେତେ ଭିଡ଼ ଥିଲା ଇଆଡ଼େ? ଆମ୍ କିଲୋ ଶୁନିକରି ପାଗଲ ହେଇଯିବ, 80 ଟଙ୍କା। ଆମେ ଯେତେବେଳେ ସାଇକେଲ ଯାତ୍ରା କରୁଥିନୁ, 80 ଟଙ୍କାକେ 2 କିଲୋ ଚଉଲ, 8 ଦିନ ଚଲୁଥିନୁ, ନାଇଁ କେଁ? ହଁ। ମସ୍ତ। ଏବେ ଆମ୍ ତ ଆମର୍ ଘରେ ଅଛେ ନା ବୋଲନ୍। ଚାଟ୍ ଟିକେ ଖାଇମୁ ଆର୍ ତାରପରେ ବାହାରମୁ। ଭିଡ଼ ଏବେ ବି ଅଛନ୍ ଖାଲି ପୁରା। ଫୁଲ୍ ଭିଡ଼ ଅଛେ। ଫୁଲ୍ ଭିଡ଼। ପୁରା ଭିଜି ଗଲି ପୁରା, ଯେତେ ବର୍ଷା ହଉ। ଘର୍ ଆସ୍ତେ ଆସ୍ତେ ଟାଇମ୍ ହେଇଗଲା 8, ଆଉ ଏବେ ବାଜିଗଲାନ 9। ଏନ୍ତା ହେଇଥିଲା ଆଜିର ରଥଯାତ୍ରା ବ୍ଲଗ୍ଟା। ଭାଇ, ବର୍ଷାରେ ଲାଷ୍ଟକେ ଭିଜିକରି ଘରକେ ଆସ୍ଲି। ତ I Hope କି ଭିଡ଼ିଓଟା ଭଲ୍ ଲାଗିଥିବା, ଆଉ ବହୁତ ସାରା ମିଟଅପ୍ ହେଲା, ବହୁତ ପ୍ୟାର ଦେଲେ ୟାର। ଏତେ ବି ଲୋକ୍ ଚିହ୍ନବେ, ପହଚାନବେ, ପହଚାନ ବନିଯିବା, କେବେ ଲାଇଫରେ ଭାବି ନାଇଁ ଥେଇ। ମାନେ ସାତ ଆଠ ଜାଗା ବୁଲନୁ, ଏନ୍ତା କେନ୍ ଜାଗା ନାଇଁ ଯେନ୍ ଜାଗାରେ ଲୋକ୍ ମାନେ ନାଇଁ ଚିହ୍ନେର୍ କି ନାଇଁ ଜାନେର୍, ସବୁ ଜାଗାରେ ଚିହ୍ନଲେ, ବହୁତ ଖୁସି ଲାଗଲା। ଏନ୍ତା ହିଁ ସପୋର୍ଟ ଲାଗି ରହିଥିବା, ସବୁ ଜାଗାକେ ଯିମା, ସବୁଆଡ଼େ ମିଟଅପ୍ କର୍ମା, ହେଲା। ତ ମିଲତେ हैं ଗାଇଜ ନେକ୍ସଟ ଭିଡ଼ିଓରେ। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ଭଲ୍ କରିଛ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ଆଉ ଏକ ଥର ଦିଲ ସେ ଲେଖିଦିଅ ଭାଇ, ପ୍ରଭୁ ଜଗନ୍ନାଥଙ୍କ ନାଁରେ ଜୟ ଜଗନ୍ନାଥ, ଦିଲ ସେ କମେଣ୍ଟ କରିଦିଅ। ତ ମିଲତେ हैं ନେକ୍ସଟ ଇଣ୍ଟରେଷ୍ଟିଂ ମର୍ଣ୍ଣିଂ ବ୍ଲଗରେ। तब तक के लिए thank you so much for watching, love you, ଜୟ ମା ସମଲେଇ, ଜୟ ଜଗନ୍ନାଥ।